ସବୁ ଚାଷୀଙ୍କର ଆଶା ଥିସି ଯେ ସରକାରଙ୍କର ତରଫରୁ ଯେନ୍ କାଲିଆ ଯୋଜନା ହଉ କି ପିଏମ୍ କିଷାନ ଯୋଜନାର ଯେନ୍ ପଇସାଟା ମିଲୁଛେ, ସେ ପଇସାଟା ତାକର୍ ଖାତାରେ ପଡ଼ତା ଆଉ ସେମାନେ ସେ ପଇସାଟାକେ ଉପଯୋଗ କରି କରି ତାକର୍ ଚାଷ୍ କାମେ ଲଗାତେ। ହେଲେ ବହୁତଟେ ଟାଇମ୍ କାଣା ହେସି କି ଦେଖୁନ୍ ଯେ ଆପଣ ଚାଷୀ ହେଇଥିଲେ ବି ଆପଣଙ୍କର ଖାତାରେ ଗୁଟେ କିମ୍ବା ଯୁଡ଼େ କିସ୍ତି ପଡ଼ିଥିବା କିମ୍ବା କେନ୍ସି ବି କିସ୍ତି ନାଇଁ ପଡ଼ିଥିବା, ଯାହାର ଦ୍ୱାରା କି କାଣା ହେସି କି ଆପଣ ଜାନି ନାଇଁ ପାରନ୍ ଯେ କେନ୍ତେ କରି ସେ ପଇସାଟା ପଡ଼ବା। ତ ଏତେ ଦିନ ତକ୍ ଦେଖୁନ୍ ଆଠଟା କିସ୍ତି ଆପଣଙ୍କୁ ମିଲଲାନ, ଯେ ନାଇଁ 16,000 ଟଙ୍କା ଟୋଟାଲ ମିଲଲାନ। ଯଦି ଆପଣ ଗୁଟେ କିମ୍ବା ଯୁଡ଼େ କିସ୍ତି ପାଇଛନ୍ ଆଉ କିମ୍ବା ମୁଟେ ବି ନାଇଁ ପାଇ, ତ ଆପଣ କେନ୍ତା କଲେ ଯେନ୍ ଆଠଟା କିସ୍ତି ଅଛେ କିମ୍ବା ଯେତେଟା କିସ୍ତି ଆପଣ ନାଇଁ ପାଇ, ସେ ପଇସାଟା ଆପଣ ଏକେ ଥରକେ କେନ୍ତା କରି ପାଇବେ, ମୁଇଁ ଆପଣମାନଙ୍କୁ ଏ ଭିଡ଼ିଓରେ ବତାମି। ତ ଆପଣମାନେ ଏ ଭିଡ଼ିଓରେ ଜାନିପାରବେ। ମୁଇଁ ନିରଞ୍ଜନ ଓ ଆପଣମାନଙ୍କୁ ସ୍ୱାଗତ କରୁଛେଁ ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ର ଆଉ ଗୋଟେ ୟୁଟ୍ୟୁବ୍ ଭିଡ଼ିଓକେ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରୁନ୍ ଆର୍ ଭିଡ଼ିଓର ଉପରେ ନିଜର ଭଲ୍ ଭଲ୍ କମେଣ୍ଟ ଦଉନ୍। ତ ଦେଖୁନ୍, ପିଏମ୍ କିଷାନ ଗୋଟେ ଏନ୍ତା ଜିନିଷ୍ ଆଏ, ଯେନ୍ଥିରେ କି ଆପଣ ବଛରକ 6,000 ଟଙ୍କା ପାଏସନ୍, ତିନିଟା ଇନଷ୍ଟଲମେଣ୍ଟରେ, ତିନିଟା କିସ୍ତିରେ। ତ ଆପଣମାନେ ଜାନିଥିବେ, ଇ ବର୍ଷର ଆମେ ପହଲା କିସ୍ତିଟା ପେଇ ସାରଲାନ, ଯେନେ ଏପ୍ରିଲରୁ ଜୁଲାଇ ମାସ ତକ୍। ତାରପରେ ଆମର ଅଛେ, ଦେଖୁନ୍, ଜୁଲାଇ ମାସ ନୁ ଆପଣ ଯୁଡ଼େ କିସ୍ତି ପାଇବେ, ଯେନେ 4,000 ଟଙ୍କା। ତ ବଛରକର ଯୁଡ଼େ କିସ୍ତି ଆପଣ ଏକାଥରକେ ପାଇବେ। ତ ଆପଣ କେନ୍ତା କଲେ ଆପଣଙ୍କର ଯେନ୍ ପଇସାଟା ରହିଯାଇଛେ, ସେଟା ପାଇବେ, ମୁଇଁ ଆପଣମାନଙ୍କୁ ଦେଖୁନ୍ ଇ ଭିଡ଼ିଓରେ ବତଉଛେଁ। ତ ଫାର୍ଷ୍ଟ ଆପଣ pmkisan.gov.in ଯେନ୍ ୱେବସାଇଟ୍ଟା ଅଛେ, ଗଭର୍ନମେଣ୍ଟ ୱେବସାଇଟ୍, ସେନ୍କେ ଯିବେ। ଆଉ ଇନୁ ଆପଣ କାଣା କରବେ, ବେନିଫିସିଆରୀ ଷ୍ଟାଟସ୍ ଅପସନ୍ ରେ କ୍ଲିକ୍ କରବେ। ବେନିଫିସିଆରୀ ଷ୍ଟାଟସ୍ ଅପସନ୍ ରେ କ୍ଲିକ୍ କଲା ଉତାରୁ ଆପଣ ଆଉ ଗୁଟେ ପେଜ୍କେ ରିଡାଇରେକ୍ଟ ହେବେ, ଯେନ୍ ପେଜ୍ରେ କି ଆପଣ ନିଜର ଷ୍ଟାଟସ୍ଟା ଦେଖିପାରବେ ଯେ ଆପଣଙ୍କର ପଇସାଟା କେତେଟା ପଡ଼ିଛେ ଆଉ କେତେଟା କିସ୍ତି ନାଇଁ ପଡ଼ବାର୍ ତେଲ୍। ସେ ୱେବ୍ ପେଜ୍କେ ଆସଲା ପରେ ଇନୁ ଆପଣଙ୍କୁ ଆକାଉଣ୍ଟ ନମ୍ବର, ଆଧାର ନମ୍ବର, ମୋବାଇଲ ନମ୍ବର ମାଗବା। ଆପଣ ଯେନ୍ଟା ବି ଦେଇକରି ଆପଣ ଇନୁ ନିଜର ଷ୍ଟାଟସ୍ଟା ଚେକ୍ କରିପାରବେ। ତ ଆମେ ଇନୁ କାଣା କର୍ମା, ମୋବାଇଲ ନମ୍ବର ଦେଇକରି ଆମର ଷ୍ଟାଟସ୍ଟା ଚେକ୍ କର୍ମା, ତ ସରି, ଆଧାର ନମ୍ବର ଦେଇକରି ଚେକ୍ କର୍ମା। ତ ଆଧାର ନମ୍ବର ମୁଇଁ ଇନୁ ଦେଇ ଦଉଛେଁ। ତ ଆମେ ଆଧାର ନମ୍ବର ଦେଲା ପରେ ଦେଖୁନ୍, ଇମାନେ କାଣା ହେଇଛେ, ଇମାନଙ୍କର ତିନିଟା ଇନଷ୍ଟଲମେଣ୍ଟ ପେଇଛନ୍ ଆଉ 4 ନମ୍ବର ଇନଷ୍ଟଲମେଣ୍ଟ ନୁ 8 ନମ୍ବର ଇନଷ୍ଟଲମେଣ୍ଟ ତକ୍ ଇମାନଙ୍କର ଟୋଟାଲ ଇନଷ୍ଟଲମେଣ୍ଟ ବନ୍ଦ ଅଛେ। ତ ଆମେ ଏଇଟା କେନ୍ତେ କଲେ ଇମାନେ ଯେନ୍ ଚାରଟା ଇନଷ୍ଟଲମେଣ୍ଟଟା ବାକି ରହିଯାଇଛେ, ଯେନ୍ ଚାରଟା ନି ପାଞ୍ଚଟା ଇନଷ୍ଟଲମେଣ୍ଟଟା ବାକି ରହିଯାଇଛେ, ସେଟା ପାଇବେ? ତ ଦେଖୁନ୍, ଇନୁ ଆପଣ ଆଧାର ନମ୍ବରଟା କପି କରିଦେବାର ଅଛେ, ଯେନ୍ତା କି ମୁଁ ଆଧାର ନମ୍ବରଟା କପି କରିଦଉଛେ। କପି କରିଦେଲା ପରେ ଆମେ ଫେର୍ ହୋମ୍କେ ଯିମା, ଯେନୁ ଇନୁ ହୋମ୍ ଅପସନ୍ ଅଛେ, ହୋମ୍ ଅପସନ୍ କ୍ଲିକ୍ କର୍ମା। ହୋମ୍ ଅପସନ୍ କ୍ଲିକ୍ କଲା ଉତାରୁ ଆମେ ଆଉ ଗୁଟେ ପେଜ୍କେ ରିଡାଇରେକ୍ଟ ହେମା, ଯେନୁ କି ଆମେ ଫେର୍ ଯେନୁ ଯାଇଥିଲା ସେନ୍କେ ପଲେଇ ଆସ୍ମା। ତାରପରେ ଆମେ ଇନୁ କାଣା କର୍ମା, ହେଲ୍ପ ଡେସ୍କ। ହେଲ୍ପ ଡେସ୍କ ଆପଣ ଜାନିଥିବେ, ଯେନ୍ଟା ଗ୍ରାଇଭାନ୍ସ ଲାଗି ଆଏ, ଇନୁ ଆପଣ ହେଲ୍ପ ଡେସ୍କ ଅପସନ୍ କ୍ଲିକ୍ କରବେ। ହେଲ୍ପ ଡେସ୍କ ଅପସନ୍ କ୍ଲିକ୍ କଲା ପରେ ତାରପରେ ଆପଣ କାଣା କରବେ, ଇନୁ ଆପଣଙ୍କୁ ଇନୁ ଆଧାର ନମ୍ବର ଦେବାର୍କେ ପଡ଼ବା। ତ ମୁଇଁ ଇନୁ ଆଧାର ନମ୍ବରଟା ଦେଇ ଦଉଛେଁ। ଆଧାର ନମ୍ବରଟା ଦେଲା ପରେ ଦେଖୁନ୍, ଟୋଟାଲ ଜିନିଷଟା ଦେଖିପାରୁଥିବେ, ବେନିଫିସିଆରୀ ଷ୍ଟାଟସ୍ ଆକ୍ଟିଭ ଅଛେ, ଆଧାର ନମ୍ବର ଭେରିଫାଇଡ୍ ଅଛେ, ଆଉ correction is pending at state ଅଛେ। ତ ଇନୁ କାଣା କରବେ ଦେଖୁନ୍, ଇନୁ ଆପଣ ସିଲେକ୍ଟ ଗ୍ରାଇଭାନ୍ସ ଦେଇଛେ, ଇନୁ ଦେଖୁନ୍ କାଣା ଦେବେ, online application pending for approval, installment not received, transaction fail, problem in Aadhaar correction, gender is not correct। ତ ଆପଣଙ୍କର ଯେନ୍ସି ବି ପ୍ରୋବ୍ଲେମ୍ ଅଛେ ଇନୁ ଦେବେ। ଆକାଉଣ୍ଟ ନମ୍ବର ଯଦି ଭୁଲ ଅଛେ, account number is not correct ଦେବେ, online application is pending for approval ଦେବେ। ଯଦି କେନ୍ସି ଇନଷ୍ଟଲମେଣ୍ଟ ନାଇଁ ପାଇବାର, ତାହେଲେ ଇନଷ୍ଟଲମେଣ୍ଟ not receive କରବେ, ଟ୍ରାଞ୍ଜାକ୍ସନ୍ ଫେଲ୍ ବତାବେ, ପ୍ରୋବ୍ଲେମ୍ ଇନ୍ ଆଧାର କରେକ୍ସନ୍, ଇ ଜିନିଷ ମାନେ ଦେବେ। ତ ଇନୁ କାଣା କରବେ, instalment not receive option click କରବେ, ଆଉ ଇନୁ ଦେବେ I am not, ତ ଆପଣ ଇନୁ ଦେବେ ଯେ ମୁଇଁ ମୋର୍ ଇନଷ୍ଟଲମେଣ୍ଟ ମାନେ ରିସିଭ୍ ନାଇଁ କରବାର୍ ତେଲ୍, ଯେନ୍ ପାଞ୍ଚଟା ଇନଷ୍ଟଲମେଣ୍ଟ ଅଛି ସେଟା ନାଇଁ ପାଇବାର୍ ତେଲ୍। ତାରପରେ ଆପଣଙ୍କୁ ଇନୁ ଇ କୋଡ୍ଟା ଭରବାର ଅଛି, ଯେନ୍ 8311। 8311 ଭରଲା ପରେ ସବମିଟ୍ ଅପସନ୍ କ୍ଲିକ୍ କରିଦେବେ। ସବମିଟ୍ ଅପସନ୍ କ୍ଲିକ୍ କଲା ପରେ ଦେଖୁନ୍ ରେଜିଷ୍ଟର ହେଇଯିବା। Your grievance has been registered and forwarded to concerned officer. Please note your query ID। ତ କ୍ୱାରି ଆଇଡି ଆପଣ ନୋଟ୍ କଲେ ବି ଚଲବା, ନାଇଁ କଲେ ବି ଆପଣ ନିଜର ଆଧାର କାର୍ଡରେ ଆପଣଙ୍କର ଷ୍ଟାଟସ୍ଟା ଜାନିପାରିବେ। ତ ଭିଡ଼ିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍, ଆଉ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓକେ ଲାଇକ୍ କରୁନ୍, ଆଉ ଆମର ନୂଆ ଯେନ୍ଟା ଇନଷ୍ଟାଗ୍ରାମ ଆଇଡି ଅଛେ, ସେ ଆଇଡିକେ ଫଲୋ କରୁନ୍, ଯାହାଦ୍ୱାରା କି ଆପଣଙ୍କର ଯେନ୍ସି ବି ପ୍ରୋବ୍ଲେମ୍ ଅଛେ, ଆପଣ ସେନୁ ମେସେଜ୍ ବି ମତେ କରିପାରବେ ଆଉ ମୁଇଁ ସେଥିର ରିପ୍ଲାଏ ବି ଦେଇପାରମି। ତ ରହୁଛେଁ, ଫେର୍ କିଛି ନୂଆ ଅପଡେଟ୍ ନେଇକରି ଆସ୍ମି ଆପଣମାନଙ୍କର ଚ୍ୟାନେଲ୍ ଟେକ୍ ସମ୍ବଲପୁରୀରେ।